କଞ୍ଚା ନାଇଁ ଖାଏ, ଶୁଖା ଖାଏସି, ପାଏନ୍ ଦେଲେ ଗଛ୍ ମରିଯାଏସି, ସେଟା କାଣା ଏ? ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ତେତେଲ୍ ପତର୍ ସୁରୁ ସୁରୁ, ଅଏଁଲା ପତର୍ ସୁରୁ, ତେତେଲ୍ ପତର୍ ସୁରୁ ସୁରୁ, ଅଏଁଲା ପତର୍ ସୁରୁ, ସମ୍ବଲପୁରୀ କୁର୍ତ୍ତା ଖଣ୍ଡେ ପିନ୍ଧଲେ ବନେ ଦିଶୁଛ ଦୁରୁ। ଦୁରୁ ବୋଲି ନାଇଁ, ପାଖୁ ବି। ତ ଆମର୍ ପାଖେ ଅଛନ୍ ଅଦିତି ପ୍ରଧାନ, ସେ ଆସିଛନ୍ ବରଗଡ଼ରୁ। ରେଡ଼ି ଅଛ ପୁରା? ହଁ ମ୍ୟାମ୍। ପଶ୍ଚିମ ଓଡ଼ିଶାର କେନ୍ ଜମିଦାର ପରିବାରରେ ସଭେ ସ୍ୱାଧୀନତା ସଂଗ୍ରାମୀ ଥି ଯୋଗ ଦେଇଥିଲେ ଆର୍ ସେମାନଙ୍କୁ ଫାଶୀ ଦଣ୍ଡ ବି ମିଲିଥିଲା? ଘେଁସର। ହଁ, ତାପରେ କିଏ କିଏ ସେଟା? କିଏ କିଏ ସେଟା ଟିକେ? ଘେଁସର କିଏ? ମାଧୋ ସିଂ। ହଁ? ମାଧୋ ସିଂ। ହଁ। ରାଇଟ୍। ତାପରେ? ଆଉ ଟିକେ ସୋର କର। ତାକର ସବୁ ପରିବାର ପୁରା। ପୁରା ପରିବାରର ସେମାନେ। ହେତେ ଜାନିଛେଁ। ଆଉ ନାଇଁ ଜାନି? ଘେଁସର ମାଧୋ ସିଂ ବୋଲି ଜାନିଛେଁ, ତାକର ଫ୍ୟାମିଲିର ସବକର୍ ନାଁ ନାଇଁ ଜାନି। ଆଉ ଦୁଇ ଜଣ ହଉଛନ୍ ହଟେଶ ସିଂ, କୁଞ୍ଜଲ ସିଂ। ଆଜ୍ଞା। ହେଲା, ସିଂ, ଯେନ୍ ଆମର ଜମିଦାର ଘର ଅଛନ୍ ଘେଁସର, ସେ ସମସ୍ତେ ମାନେ ସ୍ୱାଧୀନତା ସଂଗ୍ରାମୀ ହେଇଥିଲେ, ଆର୍ ମାନେ ସଂଗ୍ରାମରେ ଝାସ ଦେଇଥିଲେ, ଆର୍ ଇଂରେଜ ମାନେ ସମସ୍ତଙ୍କୁ ଫାଶୀ ଦେଇଥିଲେ। ଗୋଟେ ପରିବାରକେ ପୁରା। ଆଜ୍ଞା। ଆଜି ବି ଏଥିଲେ ବହୁତ ନାଁ ଅଛେ, ସମସ୍ତେ ସମ୍ମାନ ଜଣା। ରସି କି କପଡ଼ାରେ ଝୁଲି କରି କିଏ ମରଲେ ସମ୍ବଲପୁରୀ ଥି କେନ୍ତା ମରଲା ବୋଲି କହେସନ୍? ଉଚକି ହେଇକରି। ହଁ, ଭେରି ଗୁଡ୍। Good, good. ପୁରା ଜୋରଦାର, ସାଙ୍ଗେ ସାଙ୍ଗ କହିଦେବା ତ ସାଙ୍ଗେ ସାଙ୍ଗ କହିଦେବ, ଯା। କଞ୍ଚା ନାଇଁ ଖାଏ, ଶୁଖା ଖାଏସି। କଞ୍ଚା ନାଇଁ ଖାଏ, ଶୁଖା ଖାଏସି, ପାଏନ୍ ଦେଲେ ଗଛ୍ ମରି ଯାଏସି। ସେଟା କାଣା? ଏଟା ଚଟାକ୍ ନୁ ନାଇଁ କହିଦେଲ? ପଟାକ୍ କରି କହିଦେଇଥିତ, ମୁଇଁ ଖୁସି ହେଇଯାଇଥିଲି। କଞ୍ଚା ନାଇଁ ଖାଏ, ଶୁଖା ଖାଏସି, ପାଏନ୍ ଦେଲେ ଗଛ୍ ମରି ଯାଏସି। ସେଟା କାଣା ଏ? ମାଠିଆ। ହେଁ? ମାଠିଆ। ମାଠିଆ ପାନି ଦେଲେ ମରିଯିବା? ପାନି ଦେଲେ ଲୁଦୁବୁଦୁ ହେଇଯିବା ନା। ହଁ। ଶୁଖା ଥିସି ବେଲେ। ନାଇଁ, ନାଇଁ। ଲୁଦୁବୁଦୁ ହେଇଯିବା, ମରିଯିବା ଥୋଡ଼େ। ମାଠିଆକେ ପୁଡ଼େଇ ଦେବି, ପୁଡ଼େଇ ଦେଲେ ମୁଇଁ କାଁ ହେବା? ହାଡ଼କେ ଦେଖିଲେ ନା ହେ, ମତେ ଦେଖ। ନାଇଁ ଜାନି କହ, ମୁଇଁ କହିଦେବି। ନାଇଁ ଜାନି। ହଁ, ନିଆଁ, ନିଆଁ। କଞ୍ଚା ନାଇଁ ଖାଏ, ଶୁଖା ଖାଏସି। କଞ୍ଚା କାଠ ସେ ନାଇଁ ଖାଏ, ଶୁଖା କାଠ ହିଁ ଖାଇବାରେ ସେ ଜଲବା। ଆର୍ ପାଏନ୍ ଦେଲେ ଗଛ୍ ମରିଯାଏ, ପାଏନ୍ ଦେଇ ଢାଲି ଦେବ ବୋଲେ ମରିଯିବା ପୁରା। ହଁ। ତାର୍ ନାଁ ଚିହ୍ନ ବଞ୍ଜନ ହେଲା। ହଁ। ନିଆଁ। ବଢ଼ିଆ। ତିନିଟା କ୍ୱେଶ୍ଚନରୁ ଦୁଇଟା କ୍ୱେଶ୍ଚନ ଦେଲ ପାଖାପାଖି, ଗୁଟେ କ୍ୱେଶ୍ଚନ ନାଇଁ ଦେଇ ପାରଲ, ଠିକ୍ ଅଛେ। ଏବେ ଆମେ ଗୁଟେ ତମକୁ ପୁରୁଣା ଜିନିଷର ଫଟୋ ଦେଖାମୁ। ହଁ। ସେ ଜିନିଷକେ ଦେଖବ ଆର୍ କହେବ ସେଟା କାଣା ଏ ବୋଲି। ହଁ। ଦେଖ, ଏଟା କାଣା ଏ କହେସନ୍। ଇଟା ସେ ଧାନ ଯେତେବେଲେ ଖଲାନ ରଖସନ୍, ସେଟାକେ ସମାନ କରବାର୍ ଲାଗି ବ୍ୟବହାର କରାହେସି। କାହାକେ ସମାନ କରବ? ଧାନ। ଧାନକେ ସମାନ କଲେ କାଁ ହେବା? ନହେଲେ ଏନେ ରଖବାର୍ ଲାଗି କରାହେସି କେନ୍? ଧାନ ଉପରେ ମଡ଼ାସନ୍ ଇଟାକେ। ହଁ ତ, ଠିକ୍ କହୁଛ, କାଣା କହେସନ୍? ଠିକ୍ କହୁଛ। ହେଁ? ଧାନ ମଡ଼ା ଯନ୍ତ୍ର। ହଁ, ହେଟା। ହଁ, ଧାନ ମଡ଼ା ଯନ୍ତ୍ର। ଆର୍ ବି କହେସନ୍ ଗାଁ ଗହଲିରେ। ଅଲଗା ଅଲଗା ଜିନିଷରେ ବିଭିନ୍ନ ଏରିଆରେ ବିଭିନ୍ନ ପ୍ରକାର କହେସନ୍। ହଁ। ହେଲା? ହଁ। ଠିକ୍ ଅଛେ, ତମେ ଲେଖିଛ ଇନେ ଡ୍ୟାନ୍ସ ଆଉ ମଡେଲିଂ। ହଁ। ହେଲେ ଡ୍ୟାନ୍ସ ଟିକେ କରବ। ଖୁସାନେ ପାନ ପତରି ବାହାନେ ବାହାଟି, ବେକର ଖଗଲା ମାଲି ବେକେ ଲାଡ଼ ହେସି। ଖୁସାନେ ପାନ ପତରି ବାହାନେ ବାହାଟି, ବେକର ଖଗଲା ମାଲି ବେକେ ଲାଡ଼ ହେସି। ପତରିଆ ବନ୍ଦରିଆ ଖନ୍ କୁଛେ, ପତରିଆ ବନ୍ଦରିଆ ଖନ୍ କୁଛେ, ସାଙ୍ଗେ ରୂପା ଚୁଡ଼ିରେ ମୋର୍ ପାରା କଣ୍ଟା। କାଏଁ ଯେ ହେ ଶୁଆ Okay, thank you.